ନମସ୍କାର, ଝରଣା କଳାହାଣ୍ଡି ବ୍ଲଗର୍‌କେ ଆପଣମାନକେ ସ୍ୱାଗତ ଜଣାଉଛେଁ। କେନ୍ତା ଅଛନ୍? ମୁଇଁ ତ ଭଲ୍ ଅଛେଁ, ଆଶା କରୁଛେଁ କି ଆପଣମାନେ ବି ଭଲ୍ ଥିବେ। ଇନ ମୁଇଁ ଦେଶୀ ଚିକେନ୍ ବନଉଛେଁ। ଦେଖି, ଦେଶୀ ଚିକେନ୍‌ଟା ମୁଇଁ ନେଇକେ ମାଟି କଢ଼େଇରେ ବସଉଛେଁ, ମାନେ ରାନ୍ଧୁଛେଁ। ତ ମାଟି କଢ଼େଇରେ ରାନ୍ଧିଲେ ଭଲ୍ ଲାଗ୍ସି, ମାଟି ହାଣ୍ଡିରେ ରାନ୍ଧିଲେ ଭଲ୍ ଲାଗ୍ସି। ମୁଇଁ ଇନ କଢ଼େଇ ନେଇଛେଁ। ଏଇଟା କଳାହାଣ୍ଡି ଉତ୍ସବରେ ମାଟି କଢ଼େଇ ଗୋଟେ ମୁଇଁ କିଣିଥିଲି। ତ ସେ ଭାବଲି କି କେବେ ଗୋଟେ ଚିକେନ୍ ଫିକେନ୍ ବନାବା, କାଣା ଗୋଟେ ବନାମା ବୋଲିକିରି ମାଟି କଢ଼େଇଟା ବନାଲି। ତ ଦେଖୁନ୍, ଆଜି କାମକେ ଆସ୍ଲା। ତ ଇନ ମୁଇଁ ତେଲ୍ ଗରମ ହେଲା ପରେ ତେଜ୍ ପତ୍ର ପକେଇଦେଲି। ତେଜ୍ ପତ୍ର ଟିକେ ଏଇଟା ହେଇ ଆସ୍ଲା ପରେ ମାନେ ପିଆଜ ପକେଇଦେଲି। ପିଆଜ ଟିକେ ଗରମ ହେଇ ଆସ୍ଲା ପରେ ନର୍ମାଲ୍ ଅଦା ରସୁଣ ପେଷ୍ଟ ପକେଇଦେଲି। ଏଇଟା ରାତି ବେଲର ଭିଡ଼ିଓ, ହେଲାଗି ଟିକେ ଭଲସେ ନାଇଁ ଆସୁଛି, ଲାଇଟିଂ ଟିକେ କମ୍ ଆସୁଛି। ଆଉ ଘାଟି ଗୁଟା ଦେଲି। ଅଦା ରସୁଣ ପେଷ୍ଟ ଟିକେ ଭଲ୍ କରି ରେଡି ହେଇ ଆସ୍ଲା ପରେ ମୁଇଁ ଇନ ଜିରାକେ ଯେନ୍ ଗ୍ରାଇଣ୍ଡିଙ୍ଗ କରିକିନା ରଖିଥିଲି, ସେଟାକେ ପକେଇଦେଲି, ଭଲସେ ଘାଟିଦେଲି। ଘାଟି ଗୁଟା ସାରିଲା ପରେ ଜିରାକେ ଭଲ୍ କରି ନାଇଁ ଘାଟିଲେ ଟିକେ ଭଲ୍ ନାଇଁ ଲାଗେ। ଭଲ୍ କରି ନାଇଁ ସିଝାଲେ, ପାଣି ପୁଣା ଦେଇକିନା ମୁଇଁ ଭଲ୍ କରି ଜିରାକେ ଟିକେ ସିଝେଇଦେଲି। ତାପରେ ମୁଇଁ ଇନ ହଲ୍ଦି ଗୁଣ୍ଡ ଟିକେ ପକେଇ ଦଉଛେଁ। ତାପରେ ଟିକେ ପୁରା ନାଇକେ ଚିକେନ୍ ମସଲା ଟିକେ ଦେଲି। ଆହୁରି ଇଟା ମର୍ଚ ଗୁଣ୍ଡ ଟିକେ ଦେଲି, 8-10 ଟିକେ ଦେଲି, ଭଲ୍ କରି ଘାଟି ଦେଲି। ତାପରେ ଇନ ମୁଇଁ ଗରମ ପାଣି ଟିକେ ପକେଇ ଦଉଛେଁ। ଗରମ ପାଣି ଟିକେ ଦେଇକିନା ଭଲ୍ କରି କଷି ନେବା କାଜେ ଗରମ ପାଣି ଦଉଛେଁ। ତରକାରୀ ହଉ କି ଯାହା ବି କଷବାତେ ହେଲେ ବି ନାଇକେଁ, ଚିକେନ୍ ହଉ କି ମଟନ୍ ହଉ, ଯେନ୍ଟା ବି ତମେ ମସଲା ବନାବ, କଷବ, ସେ ଟାଇମ୍‌ରେ ଗରମ ପାଣି ଟିକେ ଦେଲେ ଭଲ୍ ଲାଗ୍ସି, ଭଲ୍ କରି କଷି ହେଇଯାଇସି। ତ ଇନ ମୁଇଁ ଭଲ୍ କରି ଦେଖୁନ୍ କଷିଦେଲି, ଏଟାକେ ଅଏଲ୍ ଛାଡ଼ି ଆସ୍ଲା ମସଲାରୁ। ତ ମୁଇଁ ଇନ ଆଲୁ କାଟିକିନା ରଖିଥିଲି, ଆଲୁକେ ଦେଇଦେବି। କାଏଁଯେ ବୋଇଲେ ଦେଶୀ ଚିକେନ୍ ହଉ କି ଏଇଟା ମଟନ୍ ହଉ କି ଯେନ୍ତେ ହଉ, ଆଲୁ ଟିକେ ପଡ଼ଲେ ଭଲ୍ ଲାଗ୍ସି। ମତେ ତ ଭଲ୍ ଲାଗ୍ସି, କାହାକେ କେନ୍ତା ଲାଗ୍ସି ମୁଇଁ କହି ନାଇଁ ପାରେ। ତ ଇନ ମୁଇଁ ଆଲୁ ଦୁଇଟା କି ତିନିଟା କାଟି ଦେଇଥିଲି ଛୋଟିଆ ଛୋଟିଆ କିନା। ସେ ଆଲୁକେ ମୁଇଁ ଇନ ପକେଇଦେଲି। ଆଲୁକେ ପକେଇ ଦେଇକିନା ଭଲ୍ କରି ଟିକେ ଘାଟି ଘୁଟା ଦେବି। ଆଉ ଏଟାକେ ଟିକେ ଘୋଡ଼େଇ ଦେବି। ଟିକେ ଗଲା ପରେ, ହଁ, 5-10 ମିନିଟ୍ ଗଲା ପରେ ମୁଇଁ ଢକନ୍‌ଟା ଉଠେଇଦେଲି ଆଉ ଟିକେ ଘାଟି ଦେଲି। ତାର୍‌ପରେ ମୁଇଁ ଇନ ଚିକେନ୍‌କେ ପକେଇଦେବି, ଚିକେନ୍‌କେ ଢାଲିଦେବି। ଚିକେନ୍‌କେ ଢାଲିକି ଆର୍ ଭଲ୍ କିନା ଘାଟି ଘୁଟା ଦେବି। ତାପରେ ଦେଖୁନ୍, ମୁଇଁ ଇନ ଲୁଣ ଟିକେ ପକେଇ ଦଉଛେଁ। ଲୁଣ ପାଣିରେ ଟିକେ ଚିକେନ୍ ଭଲ୍ କିନା ସିଝବା, ମାନେ ପୁରା ତ ନାଇଁ ସିଝେ, ଭଲ୍ କିନା ହେବା ଲୁଣ ପାଣିରେ, ସେଥିଲାଗି ମୁଇଁ ଲୁଣ ଟିକେ ପକେଇଦେଲି। ଆଉ ବହୁତ ଟେଷ୍ଟ ଲାଗୁଥିଲା। ଏଇଟା ତ ମୁଇଁ 2 ଦିନ ତଲର୍ ଭିଡ଼ିଓଟା ଏଇଟା ଥିଲା, ଆଜି ମୁଇଁ ଦଉଛେଁ। ବହୁତ ଭଲ୍ ଲାଗୁଥିଲା ଚିକେନ୍। ଘାଟି ଘୁଟା ଦେଇକିନା ମୁଇଁ ଟିକେ ଉଠେଇଦେଲି ଢକନ୍‌ଟା, ଢକନ୍ ପକେଇଥିଲି, ଢକନ୍ ଉଠେଇଦେଲି। ଆଉ ଟିକେ ଘାଟି ଦଉଛେଁ। ଟିକେ ଭଲ୍ କିନା ଘାଟି ଘୁଟା ଦେଲା ପରେ ମୁଇଁ ଇନ ଗରମ୍ ପାଣି ପକେଇ ଦଉଛେଁ, କାଏଁଯେ ବଏଲେ ଟିକେ ସିଝି ଯାଇଥିଲା, ଆଉ ଟିକେ ସିଝାବାର୍ ଥିଲା। ତ ଇନ ମୁଇଁ ଭଲସେ ଗରମ୍ ପାଣି ଦଉଛେଁ, କାଏଁଯେ ବଏଲେ ଭଲ୍ କରି ନାଇଁ ସିଝିଲେ ମୋର୍ ଛୁଆଟା ନାଇଁ ଖାଏ। ଭଲ୍ କରି ସିଝିଲେ ଏକା ସେ ଖାଏସି, ଚାବି ପାରସି। ସେ ଲାଗି ମୁଇଁ ଅଧିକ୍ ପାଣି ଦେଇକିନା ଏଟାକେ ସିଝଉଛେଁ। ଆଉ ମୁଇଁ ଚିକେନ୍ ଆଲୁ ଝୋଲ୍ ବନଉଛେଁ, ଆକ୍ଚୁଆଲି କଷା କଷି କିଛି ନାଇଁ ବନାବାର୍। ଦେଶୀ ଚିକେନ୍‌ଟା ତ ଝୋଲ୍ ଟିକେ ହେଲେ ଭଲ୍ ଲାଗ୍ସି। ତ ମୁଇଁ ଚିକେନ୍ ଆଲୁ ଝୋଲ୍ ବନଉଛେଁ। ଦେଖୁନ୍ କେତେ ବଢ଼ିଆ ଫୁଟିଗଲା, ଫୁଟିଗଲା, ପାଣି କେତେ ସୁନ୍ଦର୍ ଫୁଟି ଯାଇଛେ। ତ ମୁଇଁ ଇନ ଆର୍ ଟିକେ ଦେଖଲି ଯେ ଟିକେ ସିଝିଛେ, ଯେନ୍ଟାକି ବଡ଼୍ ଲୋକ୍ ଖାଇପାରବେ, ଛୋଟ୍ ଲୋକ୍ ଖାଇ ନାଇଁ ପାରନ୍। ତ ସେଟାକେ ଘୋଡ଼େଇ ଦେଲି। ତାରପରେ ମୁଇଁ ଇନ ଟମାଟର୍ ଟିକେ ପକେଇଦେଲି, ଛୋଟ୍ ଛୋଟ୍ କାଟିକିନା ଟମାଟର୍ ଟିକେ ପକେଇଦେଲି। ଆଉ ଟମାଟର୍‌କେ ଟିକେ ମେଲ୍ଟ ହେବା କାଜେ ଛାଡ଼ିଦେଲି। ଟିକେ ପରେ ଗଲା ପରେ ମୋର୍ ଛୁଆ କାଜେ ମୁଇଁ ଇନ କାଢ଼ି ଦେଇଛେଁ। ଇନ ଦେଖିପାରୁଥିବେ, କେତେଟା ପିସ୍ କାଢ଼ିଦେଲି। ତାପରେ ମୁଇଁ ଇନ ଭଲ୍ କରି ଆଗ ଲଙ୍କା ଗୁଣ୍ଡ ପକେଇ ଦେଇଥିଲି ନା, ତାପରେ ଆଉ ଟିକେ ଲଙ୍କା ଗୁଣ୍ଡ ଦେଲି। ଆଉ ଟିକେ ଲଙ୍କା ଗୁଣ୍ଡ ଦେଇକିନା ଅଲମୋଷ୍ଟ ମୋର୍ ରେଡ଼ି ହେଇଗଲା ଚିକେନ୍ ଆଲୁ ଝୋଲ୍। ତ ଏଇଟା ଗରମ ଗରମ ଭାତ୍ ସାଙ୍ଗେ ଆମେ ଖାଇଦେନୁ। ଏଇଟା ମୁଇଁ ଗରମ ମସଲା ଟିକେ ପକେଇ ଦେଇଥିଲି ଲାଷ୍ଟ ଟାଇମ୍‌ନେ। ତ ଏଟାକେ ଘାଟି ଘୁଟା ଦେବି, ଗ୍ୟାସ୍‌ଟା ମୁଇଁ ବନ୍ଦ କରିଦେଇଛେଁ ନା। ଘାଟି ଘୁଟା ଦେଇକିନା ଇନ ମୁଇଁ ଧନିଆ ପତ୍ର ଟିକେ ପକାବାଟା ଭୁଲିଗଲି, ମୋର୍ ପାଖେ ନେଇଥି ବୋଧେ। ତ ଇନ ମୁଇଁ ଘାଟି ଘୁଟା ଦେଇକିନା ବନ୍ଦ କରିଦେଇକିନା ଖାଇଦେଲି। ଖାଏବାର୍ କାଜେ ଇଟା ମୁଇଁ କାଢ଼ିଦେଲି। ଇ ଗୋଟେ ଗିନାରେ ନିକେ ଆମେ ଦୁଇ ହଜବେଣ୍ଡ ୱାଇଫ୍‌କେ ସଫିସିଏଣ୍ଟ ହେଇଗଲା। ଭିଡ଼ିଓଟା ଭଲ୍ ଲାଗୁଛେ, ଲାଇକ୍, ସବସ୍କ୍ରାଇବ୍, ସେୟାର କରବାକେ ନାଇଁ ଭୁଲବେ। ରହିଲି, ନମସ୍କାର।